ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ି ଯାଉନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥୁଁ। ଆଉ ଇହାଛିନି ଟାଇମ୍ ହେଲାନ କେତେ, 10:30 ବାଜିଲାନ। ଆଉ ଏତେବେଲେ ମୁଇଁ ଟିକେ ମହାଭାରତ ଲଗେଇକରି ଟିକେ ଦେଖି ପକାସି, ହେନେ ରାନ୍ଧି ରୁନ୍ଧା କରି କଟା ବଛା କରି କରି। ତ ଚାଲୁନ୍, ଆଜି ଭାବିଛେଁ ଟିକେ ଲେଥା ତୁନ୍ ରାନ୍ଧମା ବୋଲିକରି, ଯେନ୍ଟା କି ଆମିର୍ ତୁନ୍। ଆଉ ଅଛେ ନାଡ଼ ମାନେ, ମୂଲା ମାନେ ପକେଇକରି ଟିକେ ରାନ୍ଧମା, ଆଉ ଭଲ୍ ଲାଗ୍ସି ନା, ଏନ୍ତା ଜିନିଷ୍ ମାନେ ମିଲୁଥିବା ଏନ୍ତା ଟାଇମ୍କେ ଯଦି ରାନ୍ଧବ ବୋଇଲେ ଟିକେ ବାସ୍ନା ବି ଭଲ୍ ଆଏସି। ତ ଚାଲୁନ୍। ତ ଇଟା ଦେଖୁନ୍, ଲେଥା ଲାଗି ଯେତେ ପନିପରିବା କାଟିଥିଲି ହେଟାକେ ଗରମ୍ ପାଏନ୍ କଲି, ତାପରେ ମୁଇଁ ଦେଇ ଦେଇଛେଁ। କେନ୍ଥିର୍ ଲାଗି ବାଇଗନ୍ ଟିକେ ସେନ୍ତା କେରାଲା ବି ହେଇଯାଏସି ନା, ତ ହେଥିର୍ ଲାଗି ନାଇଁ ସିଝି ପାରେ। ତ ହେଥିର୍ ଲାଗି ପାଏନ୍ ଫୁଟ୍ଲା ପରେ ଇଟା ମୁଇଁ ବାଇଗନ୍ ମାଖନ୍ ଯାହା ଥିଲା, ମୂଲା ଆଉ କୁବି ନାଡ଼ ସବୁକେ ପୁରା ଝମ୍ପେଇ ଦେଇଛେନ, ଆଉ ଟିକେ ନୁନ୍ ଦେଇଦେଲି, ଯେନ୍ଟା କି ଟିକେ ଭଲ୍ ଲାଗ୍ସି ନୁନ୍ ସିଝାଲା ବେଲେ ଟିକେ ଦେଲେ। ଆଉ ଇଟା ଦେଖୁନ୍, ହଲ୍ଦି ଦେଇ ଦେଇଛେଁ। ତ ଏନ୍ତା ଟାଇମ୍କେ ନିକେ, ସିଜନ୍ ଟାଇମ୍କେ ଯଦି ରାନ୍ଧବ ଏନ୍ତା ଜିନିଷ୍ ମାନେ ବେଲେ ଟିକେ ଭଲ୍ ଲାଗ୍ସି। ମୂଲା ବେସାର୍ କରବ କି ନାଡ଼ ମାନଙ୍କୁ ଟିକେ ଚୁନା ଚୁନା କରି କାଟିକରି ପ୍ରେସର୍ରେ ଦେଇକି ରାନ୍ଧବ, ତ ଇଟା ମାନେ ଇହାଛିନି ନ ଭଲ୍ ଲାଗ୍ସି ଇ ଶୀତ୍ ମାସ୍ ଟିକ। ବାକି ଖରା ଦିନେ ଆର୍ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ଇ ଆମିଲ୍ ତୁନ୍ ମାନେ ରାନ୍ଧୁଛୁଁ ନାଇଁ କେଁ, ଦହି ଦୁହା ଦେଇକରି ହେନ୍ତା ନ ଭଲ୍ ଲାଗ୍ବା। ବାକି ଇ ନାଡ଼ ନୁଡ଼ା ଦେଲେ ଟିକେ ବାସ୍ନା ଆଏସି କିନି, ତ ବହୁତ୍ ବଢ଼ିଆ ଲାଗ୍ସି। ତ ଇଟା ମୁଇଁ ଦେଇକି ରାନ୍ଧମି ମହି। ତ ମହି ଅଛେ ତ, ଗୋଡ଼େ ମହି ଅଛେ, ତ ହେଟାକେ ମୁଇଁ ଦେଇକି ରାନ୍ଧି ପକାମି ଦେଖୁନ୍। ଆଉ ବେଶୀ ଦିନ୍ ରହେଲେ ବି ନାଇଁ କେଁ ସର୍ ବିଲକୁଲ୍ ବି ଭଲ୍ ନାଇଁ ହେବାର୍। ମୋର୍ଟା ତ ପିତା କରୁଛେ, କେନ୍ତା ଯେ କିଏ ଜାନେ, ଆଉ ବହୁତ୍ ଦିନ୍ ବି ହେଇଯାଉଛେ ନା। ତ କେଜେର ଯେତେ ବି ସର୍ ବାହାରଲା ନାଇଁ କେଁ, ହେଇ ମହି ମାନେ ମୁଇଁ ସବ୍ ଫିକି ଦେସି, ବିଲକୁଲ୍ ଖାଇ ନାଇଁ ହୁଏ। ତ ଇଟା ଦେଖୁନ୍, ପିଠଉ ସିଝଲା ଭିତରେ ମୁଇଁ ରେଡ଼ି କରିଦେଲି, ଯେନ୍ଟା କି ଅରୁଆ ଚାଉଲ୍ ଆଉ ଲେସୁନ୍ ମିର୍ଚା ଦେଇଛେଁ। ଦେଖୁନ୍, ପୁରା ଲାଲ୍ ହେଇଯାଇଛେ ଯେତେ ମିର୍ଚା ଦେଇଛେଁ ଯେ, ବାଟିକି ଦେଲେ ବହୁତ୍ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି ବି। ଆଉ ଇଟା ଦେଖୁନ୍, ପୁରା ତ ନାଇଁ ସିଝି, ଅଧା ସିଝିଛେ, ଦେଖି ପାରୁଥିବେ। ଆଉ ତାପରେ ଏଟା ମହିକେ ମୁଇଁ ଗୁଲି କରି, ମହି ଗୁଲି ଦେଇକରି ପିଠଉରେ ଏନ୍ତା କରିନ ରୁକି ଦେସି। ପହେଲା ତ ମୁଇଁ ଆମିଲ୍ ରାନ୍ଧି ହିଁ ନାଇଁ ଜାନୁଥାଇ, କେତେ ଥର କରି ଦେଖିକରି ଏକଲା ଏକଲା କେଭେ ବି ନାଇଁ ରାନ୍ଧୁଥାଇ। ତାର୍ ମାନେ ଏଭେ ଏଇଟା ରାନ୍ଧବାର୍କେ ଚେଷ୍ଟା କଲୁନ, ନାଇଁ ରାନ୍ଧଲେ ବି ନାଇଁ ଚଲେ ନା। ତ ହେଲାନ ବର୍ଷେ 2 ବରଷ ଟିକେ ବେଶୀ କରି ଆମିଲ୍ ମୁଇଁ ରାନ୍ଧବାରଟା ଶିଖ୍ଲି, ନାଇଁ ହେଲେ ନାଇଁ ଜାନୁଥାଇ ଆମିଲ୍ ରାନ୍ଧି। ତ ଏଇଟା ଦେଖୁନ୍, ସବୁ ଜିନିଷ୍ ତାମାନେ ଶାଗୁଆ ଶାଗୁଆ ହେଇଛେ, ଦେଖି ପାରୁଥିବେ, ପତର୍ ପୁତରା ବି। ଆର୍ ଏନ୍ତା ହେଲେ ଏକା ଭଲ୍ ଲାଗ୍ସି। ତ ଯେତ୍କି ପିଠଉ ଲାଗ୍ବା ଦେଖୁନ୍, ମୁଇଁ ହେତ୍କି ଦେଇଦେଲି। ଆଉ ଏଇଟା ଟିକେ ଟିକେ ଫୁଟ୍ତେଲ୍ ଯାଉଥିଲେ ନିକେଁ, ଟିକେ ଟିକେ ପିଠଉ ଦେତେଲ୍ ଯାଉଥିବେ ବୋଇଲେ କି ଜନା ପଡ଼୍ସି କି ଆମିର, ତାମାନେ କେତେ ଟାଇପ୍ରେ ଆପଣମାନେ ରଖିପାରବେ ହେନ୍ତା ତାର୍ ମାନେ। ତ ମତେ ଯେନ୍ତା ସହଜ୍ ଲାଗ୍ଲା ନିକେଁ, ଯେତ୍କି ହିସାବେ ମୁଇଁ ରଖବାର୍ ଥିସି। ଦେଖୁନ୍, ଫେର୍ ବି ଟିକେ ଦେଖୁନ୍ ଲାଗିଯାଇଥିଲାନ, ଘାଣ୍ଟୁଛେଁ ବି। ତ ହେନ୍ତା ହେସି, ନାଇଁ ଯଦି ଘାଣ୍ଟବ ନାଇଁ କେଁ, ଟିକେ ଲାଗିଯାଏସି। ନୂଆ ଚାଉଲ୍ କିନି ଦିଆହେଇଛେ, ଜୁନ୍ହା ଚାଉଲ୍ ମାନେ ତ କେତେବେଲେ ନାଇଁ ଲାଗେ। ଆଉ ଇଟା ଦେଖୁନ୍, ମୁଇଁ ବାହାର କରିଛେଁ ଭେସୁଙ୍ଗା ପତର୍, ଲେସୁନ୍, ଶୁଖା ମିର୍ଚା ଆଉ ପାତଲଘଣ୍ଟା, ତାପରେ ପଞ୍ଚ ଫୁଟନ୍। ଆଉ ଇଟା ତ ବେଶୀ କରି ପଞ୍ଚ ଫୁଟନ୍ ଦେଲେ କି ଟେଷ୍ଟ, ଆର୍ ପୋଡ଼ା ପୁରା କହରି ଯିବାନ ଲେଥା ତୁନ୍ ରାନ୍ଧବାର୍ଟା। ଆମର୍ ପଶ୍ଚିମ ଓଡ଼ିଶାରେ ନିକେଁ ଫେମସ୍ ଆଏ ଲେଥା ତୁନ୍ ରାନ୍ଧବାର୍ଟା। ଯିଏ ବି ରାନ୍ଧଥବ ନିକେଁ ବହୁତ୍ ଟେଷ୍ଟ ଲାଗ୍ସି। ତ ଇଟା ଦେଖୁନ୍, ମୋର୍ ପୁଢ଼ା କରେଇ ପଲେଇ ଆସ୍ଲା। କରେଇକେ ଟିକେ ଇଗ୍ନୋର କରବେ, କାଏଁଥିର୍ ଲାଗି କରେଇଟା ଆମେ ଦେବାର୍କେ ବି ଲୁଭେ ହଉଛୁଁ। ଆଉ ସବୁ ଜିନିଷ୍ ପୁରା ଏଥିରେ ଭାଜି ହେସି। କେତେବେଲେ ବି ଟିକେ ବାସି ପଖାଲ୍ ଖାଇଲେ ବାଇଗନ୍ ଟିକେ, କେତେ ଭେଣ୍ଡି ଟିକେ, ପୁଟଲ୍ ଟିକେ ଏଥି ଆମେ ଭାଜି କରି ଖାଇ ପକାସୁଁ। ତ ହେଥିର୍ ଲାଗି ନୂଆ କରେଇ ବି ଅଛେ, ବାକି ସେଥିରେ ଲଟ୍କୁଛେ କିନି, ତ ହେଥିର୍ ଲାଗି ମତେ ପରଜିବାର୍କେ ବି ଭଲ୍ ଲାଗେ। ଆଉ ଏଥିରେ ମୁଇଁ ରାନ୍ଧି ଦେସି କର୍ଲା କୁଲି ହେନ୍ତାଟା ମାନେ ପୁରା ରାନ୍ଧି ଦେସି, ନାଇଁ ଲାଗେ ଯେ। ତ ଟିକେ ଇଗ୍ନୋର କରବେ। ଆଉ ଦେଖୁନ୍, ତେଲ୍ ଦେଇଦେଲି, ତାପରେ ଲେସୁନ୍ ଟିକେ ବନେ ମୁଡ଼ି ପୁରା ଦେଇ ଦେଇଛେଁ। ଆଉ ଲେସୁନ୍ ବାଟିଥିବ ଆଉ ଦେଇଥିବ ବି ବେଲେ ବି ନିକେଁ ଭଲ୍ ଲାଗ୍ସି, ଆଉ ବିନା ଲେସୁନ୍ରେ ବି ଭଲ୍ ଲାଗ୍ସି ନତିହାର୍ ବାହାର୍କେ ରାନ୍ଧଲେ। ବାକି ଏନ୍ତା ବେଲ୍କେ ଟିକେ ଦେବ କିନି, ଏନ୍ତା ଭଲ୍ ଲାଗ୍ସି ବିନା ତିହାର୍ ବାହାରେ। ତ ଦେଖୁନ୍, ଲେସୁନ୍ ଟିକେ ମୋର୍ ଲାଲ୍ ହଉ, ତାପରେ ଯାଇକି ମୁଇଁ ବାକି ଜିନିଷ୍ ଟିକେ ଟିକେ ଦେମି। ତ ପାତଲ୍ଘଣ୍ଟା ସିଝାଲା ବେଲେ ବି ଦେସନ୍, ବାକି ମୁଇଁ କାଁ କରସି କି ପରଜିଲା ବେଲେ ଦେସି। ଆଉ ନାନୀ ଘରେ ସିଝାଲା ବେଲେ ନ ପକେଇ ଦେସନ୍ ଯେ ତାର୍ ଟିକେ ଭଲ୍ ନାଇଁ ହୁଏ, ଟିକେ ଭଲ୍ କରି ଟିକେ ମିଶେନି। ତ ଦେଖୁନ୍, ଟିକେ ପଞ୍ଚ ଫୁଟନ୍ ପକେଇଦେଲି, ତାପରେ ଏଇଟା ଶୁଖା ମିର୍ଚା ଦୁଇଟା ନ ଦେଇ ଦେଇଛେଁ। ଆଉ ବାଟିଛେଁ ବି ବନେ, ବାକି ମିଲ୍କି ଖାଏସି, ଆମିଲ୍ ତୁନ୍ ବଢ଼ିଆ ଖାଏସି ସେ। ଦେଖ, ଛୁଆଟେ ବଲବ ଖାଏସି ବାକି, ତ ହେଥିର୍ ଲାଗି ଟିକେ କମ୍ ବି ଦେଇଥିଲି, ଫେର୍ ବି ତ ଲାଲ୍ ଦିଶୁଛେ, କେନ୍ତା ଲାଗ୍ବା ଯେ କିଜାନେ, କହ ତ ଖାଇଲେ ଯାଇକି ଜନା ପଡ଼ବା। ତ ଦେଖମା, ଖାଇପାରବା ତ ଭଲ୍ କଥା, ନାହେଲେ ଦାଏଲ୍ ବି ରନ୍ଧା ହେଇଛେ। କେନ୍ଥିର୍ ଲାଗି ବେଲାକେ ନାଇଁ ଦନ୍ ତାର୍ ମା, ବେଲାକେ ଆମିଲ୍ ଦେସନ୍ ଆଉ ରାତିକେ ଦାଏଲ୍ ଦେସନ୍। ତ ହେଥିର୍ ଲାଗି ରଖା ହେଇଥିସି, ଆଉ ବାକି ଛୁଆମାନେ ଫେର୍ ଆମିଲ୍ ବି ନାଇଁ ଖାନ୍, ତ ହେଥିର୍ ଲାଗି ଫେର୍ ଦାଏଲ୍ ଟିକେ ରନ୍ଧା ହେଇଛେ। ଆଉ ଏଇଟା ଦେଖୁନ୍, ଟିକେ ଲିସୁଙ୍ଗା ପତର୍ ଦେଇଦେଲି, ଆଉ ଲାଷ୍ଟକେ ମୁଇଁ ଦେସି। ଆଉ ପତର୍ ନିକେଁ କଞ୍ଚା କଞ୍ଚା ହେଇଥିଲେ ଭଲ୍ ଲାଗିବି, ଏନ୍ତା ଶାଗୁଆ ହେଇଥିବା ପୁରା କଡ଼କ୍ କରସି ନ ହାତ୍କେ। ତ ହେନ୍ତା ହିସାବେ ପରଜିବ ବୋଲେ ନିକେଁ ଭଲ୍ ଲାଗ୍ସି, ଯେନ୍ଟା କି ଚଟନି ମାନକୁ ପଡ଼ିଥିସି ନ, ଇଟଲି ଚଟନି ମାନକୁ। ତ ପତର୍ ଯଦି ହେତ୍କିରି ହେବା ନିକେଁ ଭଲ୍ ଲାଗ୍ସି। ତ ରନ୍ଧା ତ ସବୁ ସରିଗଲାନ। ଆଉ ମୁଇଁ ରେସିପିଟେ ଭାବଲି କି ଆଜି ଦେଇଦେସିଁ ବୋଲିକିରି, କାଏଁଥିର୍ ଲାଗି ସିଆଡ଼େ ଭିଡ଼ିଓ ଟିକେ କରି ନାଇଁ ହେବାର୍ ବାହାରିଆଟା, ତ ହେଥିର୍ ଲାଗି ବି। ଆଉ ଏଇଟା ଦେଖୁନ୍, ଗୋଟେ ପାତଲ୍ ଘଣ୍ଟା ମୁଇଁ ବଡ଼୍ ବଡ଼୍ଟା ପୁରା ଦୁଇ ଚାରିଟା ନ କାଟି ଦେଇଛେଁ, ଆମିଲ୍ ମହି ଦେଇଛେଁ କିନି, ତ ହେଥିର୍ ଲାଗି ମୁଇଁ ବେଶୀ ପାତଲ୍ ଘଣ୍ଟା ବି ନାଇଁ ଦିଆଁ। ପାତଲ୍ ଘଣ୍ଟା ମାନେ ବି ଇହାଛିନି ଖଟା କଲାନ। ତ ଦେଖୁନ୍, ସବୁ ମହି ଦେଲି ନା, ତ ହେଥିର୍ ଲାଗି ଖଟା ବି ମହି କରୁଛେ ନା, ତ ହେଥିର୍ ଲାଗି ଦୁଇଟା ତିନିଟା ପାତଲ୍ ଘଣ୍ଟା ଦେଇ ଦେଇଛେଁ ଦେଖୁନ୍। ଆଉ ଭଲ୍ସେ ସିଝିଗଲା। ତାପରେ ଏଇଟା ଦେଖୁନ୍, ମୋର୍ ଆମିଲ୍ ତୁନ୍ କେନ୍ତା ଫୁଟୁଛେ ଦେଖୁନ୍, ଲେଥା ତୁନ୍ ଏନ୍ତା ପୁରା ଫୁଟୁଥିବା ମସ୍ତ। ଆଉ ତାପରେ ଦେଖି କଢ଼େଇ ଯେନ୍ ପରଝନାକେ ଦେଖୁନ୍, ମୁଇଁ ରୁକିଦେଲି। ରୁକି ଦେଲାକେ ଦେଖୁନ୍, ପୁରା ତାର୍ କଲର୍ ବି ଟିକେ ଫେର୍ ଚେଞ୍ଜ ହେଇଗଲା। ଆଉ କେନ୍ତା ସୁନ୍ଦର୍ ଦିଶଲା ଯେ, ଆଉ ଯେନ୍ ବାସ୍ନା ଯେ ନାଇଁ କହନ, ଘର୍ ଦୁଆର୍ ପୁରା ମହକି ଯାଏସି ଲେଥା ତୁନ୍ ଟିକେ ରାନ୍ଧିଥିବ ବୋଇଲେ। ତ ଆଉ ଦିଆ ବି ପଡ଼୍ସି କହ ତ, ଯେନ୍ ମାନେ ଆସିଥିବେ, ଯାହା ଟିକେ ମନ୍ ଲାଗ୍ବା ଟିକେ ଦିଅ ବୋଇଲେ ନାଇଁ ଦେବ କାଁ ଲେଥା ତୁନ୍? ବାକି ଦେଖୁନ୍, କେତେ ଜିନିଷ୍ ଦେଲା କି ଲେଥା ତୁନ୍ ଟିକେ ହଉଛେ। ତ ଏଇଟା ଦେଖୁନ୍, ଫୁଟିଗଲାନ। ତାପରେ ମୁଇଁ କାଁ କଲି କି ଟିକେ କର୍ ଆମୁଲ୍ ଚିଟକି କରି ଦେଖୁନ୍ ପକେଇଦେଲି। ଆଉ ଇହାଦେ ଦେଖୁନ୍, ମସ୍ତ ହେଇକିରି ହେଲା। ଆଉ ଟିକେ ମୁଇଁ ଏଥିରେ ଦେମି ଧନିଆ ପତର୍ ଦେଖୁନ୍। ଆଉ ଉପରେ ଯେନ୍ ହେଇଛେ ନିକେଁ ପତର୍ଟା ଟିକେ ବଡ଼୍ ବଡ଼୍ ଗଛ୍ ହେଲାନ, ବାକି ଗଛ୍ର ମଜବୁତ୍ ନାଇଁ ହେବାର୍ ତେଲେ, ପତର୍ ବହୁତ୍ ରେ ହେଲାନ, ବାକି ଗଛ୍ ମଜବୁତ୍ ନାଇଁ ହେବାର୍ ତ ଘିଚି ହେଇ ଆସିଛେ। ତ ଦେଖୁନ୍, ଫେର୍ ବି ତୁଲି ଆନିଛୁଁ ଗୁଡ଼ାଦୁ ଆଉ ଦେଇ ଦେଇଛୁଁ। ପୁରା ମସ୍ତ ପୁରା ଆମିଲ୍ ତୁନ୍। ଆଜିକା ନିକେଁ ବାଦଲ୍ ପାଗରେ ବଢ଼ିଆ ପୁରା ଭାତ୍ ସଲ୍ଡି ଯିବାନ। ଆଉ ନାନୀ ଘରେ ତ ରାନ୍ଧି ସାରୁନ୍ ସାରିକି ପୁରା ଗିନି ନେଇକିରି ସେମାନେ ଖାଏସନ୍ ପହେଲା। ତ ଏଇଟା ଦେଖୁନ୍, ମୁଇଁ ଚୁଲ୍ହିରେ ଟିକେ ପକେଇଦେଲି, ତାପରେ ମୋର୍ ଲେଥା ତୁନ୍ 4:30, 5 ପାଖାପାଖି ହେଇଗଲାନ। ଯାଏସି ମୁଇଁ ଇହାଚିନି ସନ୍ଧ୍ୟା ସୁନ୍ଧି ଟିକେ ଦେମି, ଆଉ ଆପଣମାନଙ୍କୁ ସନ୍ଧ୍ୟା ଦେବାର ଆଗରୁ ଦେଖାମି। ଆଉ ଛୋଟ୍ ଛୋଟ୍ ପକ୍ଷୀ ଯୁଡ଼େ, ଆଉ ମୋର୍ ଭାଞ୍ଜି ଘରେ ରଖିଥିଲେ, ବାକି ସେମାନେ ଯାଇଛନ୍ କାହିଁ ତ ହେଥିର୍ ଲାଗି ଆମେ ଆନିଛୁଁ ରଖବାକେ। ତାଙ୍କର୍ ଘରକେ କେତେ ଫେର୍ ସବୁଦିନ ଯାଇକି ଟିକେ ଖାଦ୍ୟ ଦଉଥିବ, ତ ହେଥିର୍ ଲାଗି ଧରି ଆଇଛୁଁ ବି। ଆଉ ଏକଲା ବି ଥିବେ ନା ସେନେ, ଯେନ୍ତା କଲେ ବି କିଏ ନାଇଁ ଥିଲେ, ତ ହେଥିର୍ ଲାଗି ଧରି ଆଇଛୁଁ। ତ ଚାଲୁନ୍ ଦେଖାମି, କେଡ଼େ ସୁନ୍ଦର୍ ସୁନ୍ଦର୍ଟା ପୁରା ମିଟୁ ବାଗି ଦିଶୁଛନ୍। ତ କେନର ମିଟୁ ଫେର୍ ହେଇଥିବେ ବି କହ, ଛୋଟ୍ ଛୋଟ୍ ପୁରା ତାଙ୍କର୍ ଠଣ୍ ମାନେ ପୁରା ମିଟୁ ବାଗି ହେଇଛେ। ଆଉ ଆମିଲ୍ ତୁନ୍ ତ ରନ୍ଧା ସଲା, ଖୁଆ ପିଆ ବି ସଲା, ବାକି ବହୁତ ଟେଷ୍ଟ ଲାଗୁଥିଲା। ଆଜିକା ମହି ଦେଇକି ରନ୍ଧା ହେଇଛେ ନା, ମହି ଦେଇକରି ଯେନ୍ ଜିନିଷ୍ ରାନ୍ଧବ କି ଦହି ଦେଇକରି ତ ଭଲ୍ ଲାଗ୍ସି। ତ ଦେଖୁନ୍, ଆଜି ମୋର୍ ମୁହଁ କାନ୍ ପୁରା ବିଲେଇ ବିଲେଇ ବାଗି ଦିଶୁଛେ। ଆଉ ଇଟା ଏନ୍ତା ଶୁଇକରି ଉଠବ କିନି ଦୁଇପହରେ ଉଡ଼ି ଉଡ଼ା କରି ଶୁଇବ ବୋଇଲେ ଏନ୍ତା ହେଇଯାଉଛେ, ମୁହଁ କାନ୍ ପୁରା କେରା ମେରା ହେଇଯାଉଛେ। ତାପରେ ଯେ କଜଲ୍ ଟିକେ ଆଜି ମାଖି ଦେଇଥିଲି ଯେ ମାନେ ଦେଖୁନ୍, ପୁରା ବିଲେଇ ବିଲେଇ ବାଗିର୍ ହେଇଯାଇଛେ, ଏନ୍ତା ଦିଶୁଛେ। ତ ଚାଲୁନ୍, ଆଉ ଛୁଆମାନେ ସମସ୍ତେ ଇହାଚିନି ଟିଉସନ୍ ଯିବେ। ଆଉ କେତେବେଲେ ଯାଇକି ଆଉଛନ୍, 6 ବଜେ ଗଲେ ନାଇଁ କେଁ, 8:30, 9 ବଜେ ତକ୍ ଆଉଛନ୍। ତ ହେତ୍କି ବେଲ୍ ତକ୍ ଆଉଛନ୍, ତ ପହେଲା ମୁଇଁ ସନ୍ଧ୍ୟା ଦେମି, ତାପରେ ନାସ୍ତା ପାନି ଟିକେ ବନେଇଦେମି, ଆଉ କାଣା କାଣା ଟିକେ ଖାଇକରି ତାପରେ ଯିବେ, କୋଚିଂ ଯିବେ, 6:30 ବଜେ ଆଡ଼େ ଯାଏସନ୍। ତ ଚାଲୁନ୍, ମୁଇଁ ଦେଖାସି ଆପଣମାନଙ୍କୁ ପହେଲା। ଦେଖିପାରୁଛୁ କେଁ? ଦେଖିପାରୁଛୁ? ଖବର, ହଁ, ଖାଦ୍ୟ ଦେ। ହଁ। ହଁ, ଗେଞ୍ଜି ପିନ୍ଧୁଛି, ଦେଖିଲି ନ। ଇଆଦେ ଢୁକି ଯାଉଛି, ତାର ଖାଦ୍ୟ ଦେଇଛି ଖାଇବା ନି ଦେ। କିଏ ଗଲା ରେ? ଆରେ କୁନୁଆ ଆଇସି କେଁ ରେ? ଦେଖ, ରୁମ୍ ନ ଢୁକି ଯାଉଛନ୍, ଗୁଟେ ଢୁକି ଗଲା ନ। ହଁ, ଖାଲି ମଠିଆ ଭିତରେ ଲୁକିଛନ୍। ଏ ଦେଖ, ଏ ଦେଖ, ଗୁଟେ ବାହାରି। ଦାଦା, ଦୁଇଟା ମଠିଆ ଭିତରେ ଅଛି। ଢୁକି ଗଲା, ଦେଖିଲ, ଅଣ୍ଡାଟେ ଦେଇଛି ଜି। ମଠିଆ ଭିତରେ ଗୋଟେ ଧୋବଟା। ଆମକୁ ଦେବ ବୋଲଛନ୍ ଦୀପ। ବାହାରେ ଅଛି। ଗୁଟେ ଅଣ୍ଡା ତ ଫଟେଇ ଦେଲାନ, ସେ ଛୁଆ ଦେବା କାଣା ଆଉ। ଖାଲିଟା ଗଡ଼ଗଡ଼ି ଅଛେ, ସେ ୱାଲ୍ ଟିକେ ଦେତେ କି ଜଗଡ଼ା ଖେଜଡ଼ା ଜୁଡ଼ି। ଧୋବଟା ଡୁଙ୍ଗୁଛି। ଦେଖିଲୁ? ଦେଖିଲୁ, ଏତି ପାନି ପିଇବା, ଖାଇବା, ଭାତ ଖାଇବା, ପାନି ପିଇବା। ଛୋଟଟା ଡୁଙ୍ଗୁଛି ରେ। ଛୋଟଟା ଡୁଙ୍ଗୁଛେ, ବଡ଼ଟା ଢୁକି ଗଲାନ ରେ। ଖାଲି ଟୁଡୁନ ଢୁକି ଯାସନ୍ ଦେଖ। ଲାଜେ, ଲାଜେ। ଲାଜେ, ତାର ଘରେ ବି ଲାଜେ। ଓ।